ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ନୂଆଦିଲ୍ଲୀନ ହେବାର୍କେ ଥିବାର କେନ୍ଦ୍ର ସଡ଼କ ପରିବହନ ଆର୍ ଜାତୀୟ ରାଜପଥ ମନ୍ତ୍ରଣାଳୟର ନିର୍ମାଣ ସମୀକ୍ଷା ବୈଠକଥି ଯୋଗ ଦେବେ। ଇଥିର୍ଲାଗି ଗଲାକାଏଲ୍ ସଞ୍ଜବେଲେ ଶ୍ରୀ ମାଝୀ ଦିଲ୍ଲୀ ଗସ୍ତି ଯାଇଛନ୍। ମୁଖ୍ୟମନ୍ତ୍ରୀ ଆବାକାଏଲ୍ ଭୁବନେଶ୍ୱର ଫିରବାର କାର୍ଯ୍ୟକ୍ରମ ରହିଛେ। National Institution Ranking Framework, NIRF ଥି ଦେଶର ସବୁ 58,000 ଉଚ୍ଚ ଶିକ୍ଷାନୁଷ୍ଠାନ ସାମିଲ ହେବାର ଦରକାର ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। NIRF India ranking 9 number ସଂସ୍କରଣକେ ନୂଆଦିଲ୍ଲୀ ଠାନେ ଉନ୍ମୋଚନ କରବାର ଅବସରେ ସେ କହିଛନ୍ ଯେ ରାଙ୍କିଂ, ରେଟିଂ ଆଉ ମାନ୍ୟତା ଜାତୀୟ ଶିକ୍ଷାନୀତିର ଗୁଟେ ଗୁରୁତ୍ୱପୂର୍ଣ୍ଣ ସୁପାରିଶ ଏ। ଇ ମାନ୍ୟତା ଜାତୀୟ ଶିକ୍ଷାନୀତିର ଭାବନାକେ ଜବର କରି ପ୍ରତିଫଲିତ କରୁଛେ ବୋଲି କେନ୍ଦ୍ରମନ୍ତ୍ରୀ କହିଛନ୍। ରାଜ୍ୟର ସବୁ ସରକାରୀ ବିଶ୍ୱବିଦ୍ୟାଳୟର କୁଳପତି, କଲେଜ ଅଧ୍ୟକ୍ଷମାନକୁ ନେଇକରି ଜାତୀୟ ଶିକ୍ଷାନୀତି 2020 ବାବଦେ ଆଏଜ୍ ଭୁବନେଶ୍ୱରନ ଗୁଟେ ବୈଠକ ହେବା। ଇନ ଇ ବଛରନୁ ସ୍ନାତକ ସ୍ତରନ ଶିକ୍ଷାନୀତି ଲାଗୁ କରାଯିବାର ଉପରେ ମତ ନିଆଯିବା। ତାର ଉତ୍ତରୁ ଭବିଷ୍ୟତ କାର୍ଯ୍ୟକ୍ରମ ତିଆର କରାଯିବା ବୋଲି ଜଣାପଡ଼ିଛେ। ରାଜ୍ୟ ଉଚ୍ଚଶିକ୍ଷା ପରିଷଦ ତରଫୁ ସ୍ନାତକ ଶ୍ରେଣୀର ଲାଗି 40ଟା ବିଷୟର ପାଠ୍ୟକ୍ରମ ଜାତୀୟ ଶିକ୍ଷାନୀତି ଅନୁସାରେ ତିଆର କରାଯାଇଛେ। ବିଶ୍ୱବିଦ୍ୟାଳୟମାନଙ୍କର CDC ଥି ଭିଲ୍ ଇ ବାବଦେ ଆଲୋଚନା ହେଇଥିବାର ଜଣାପଡ଼ିଛେ। ରାଜ୍ୟେ ଚଲତି ଖରିଫ ଋତୁନ 60,46,000 ହେକ୍ଟର ଜମିନ ଚାଷ୍ କରବାର୍ ଲାଗି ଲକ୍ଷ୍ୟ ଧାରିଛେ ବୋଲି କୃଷି ବିଭାଗର ପ୍ରମୁଖ ସଚିବ ଡକ୍ଟର ଅରବିନ୍ଦ ପାଢ଼ୀ କହିଛନ୍। ଫସଲ ଆଉ ପାଣିପାଗ ତଦାରଖ କମିଟିର ଗୁଟେ ବୈଠକ ଉତ୍ତରୁ ସେ କହିଛନ୍ ଯେ ଗଲା 9 ତାରିଖ ଖରିଫ ଫସଲ ଥି କାମ ଥି 63% ଅଗ୍ରଗତି ହେଇଛେ। ରାଜ୍ୟେ ଧାନ୍ ରୁଆ କାମ ଜୋରଦାର ଚାଲିଛେ। ଇହାଦେ ତକ୍ ସ୍ୱାଭାବିକନୁ 9% କମ୍ ବର୍ଷା ହେଇଥିବାର ଜଣାପଡ଼ିଛେ। ବୈଠକ ଥି ଆଞ୍ଚଲିକ ଭାଷାନ କୃଷି ପରାମର୍ଶ ସୂଚନା ଜାରି କରି କରି ଚାଷୀମାନଙ୍କର ସମସ୍ୟାର ସମାଧାନ କରବାର ଯୋଜନା ବାବଦେ ବି ଆଲୋଚନା କରାଯାଇଥିଲା। ରାଜ୍ୟ ଗୃହ ନିର୍ମାଣ ଓ ନଗର ଉନ୍ନୟନ ମନ୍ତ୍ରୀ ଡାକ୍ତର କୃଷ୍ଣଚନ୍ଦ୍ର ମହାପାତ୍ର ଓଡ଼ିଶା ରାଜ୍ୟ ଗୃହ ନିର୍ମାଣ ବୋର୍ଡର ସମୀକ୍ଷା କରିଛନ୍। ବୋର୍ଡର ପ୍ରକଳ୍ପ ଇଲାକାନ ଜବରଦଖଲ ବାବଦେ ବୈଠକ ଥି ବିସ୍ତୃତ ଆଲୋଚନା ଉତ୍ତରୁ ଜମିମାନକୁ ଜଲଦି ମୁକଲାବାର ଲାଗି ସେ ନିର୍ଦ୍ଦେଶ ଦେଇଥିଲେ। ରାଜ୍ୟର 21ଟା ଜିଲ୍ଲାନ ବୋର୍ଡର ଭିନ୍ ଭିନ୍ କାମ ଚାଲିଥିବାର ବେଲେ ରାଉରକେଲା, ଭୁବନେଶ୍ୱର ଠାନେ ପ୍ରକଳ୍ପମାନ ଚାଲିଛେ। ବୋର୍ଡ ତରଫୁ ଇହାଦେ ତକ୍ 32,343ଟା ଘର୍ ଆର୍ ପ୍ଲଟ୍ ବିକଶିତ କରାଯାଇଥିବାର ଜଣାପଡ଼ିଛେ। ଆଏବା ଦିନମାନକେ ସହର ଇଲାକାର ସମସ୍ତଙ୍କର ଲାଗି ଘର୍ ଯୋଜନା ଥି 50,000 ପ୍ଲଟ୍ ଆର୍ ଘର୍ ଯୋଗାଇ ଦେବାର୍‌କେ ବୋର୍ଡ ତରଫୁ ଲକ୍ଷ୍ୟ ରଖାଯାଇଛେ। ସେନ୍ତା ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼, ବଲାଙ୍ଗୀର, କଳାହାଣ୍ଡି ବାଗିର ଜିଲ୍ଲାମାନକେ 520 ଏକର ଜମି ଅଧିଗ୍ରହଣ କରାଯିବା। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଆଏଜ୍ ପୁରୀ ଜିଲ୍ଲା ନିମାପଡ଼ା ଠାନେ ହେବାର୍‌କେ ଥିବାର ତ୍ରିରଙ୍ଗା ପଦଯାତ୍ରା ଥି ଯୋଗ ଦେବେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଆହ୍ୱାନ ଥି ସାରା ଦେଶେ ହର୍ ଘର୍ ତ୍ରିରଙ୍ଗା କାର୍ଯ୍ୟକ୍ରମ ଜାରି ରହିଛେ। ଭବିଷ୍ୟତ ପିଢ଼ି ଭିତରେ ଦେଶ ପ୍ରେମର ଭାବନା ଜଗାବାର ସହିତ ବିକଶିତ ଭାରତ ଲାଗି ବିକଶିତ ଓଡ଼ିଶାର ବାର୍ତ୍ତା ପ୍ରଚାର ଉଦ୍ଦେଶ୍ୟ ଥି ଉପମୁଖ୍ୟମନ୍ତ୍ରୀଙ୍କର ନେତୃତ୍ୱନ ଇ ପଦଯାତ୍ରା ଆୟୋଜନ କରାଯାଇଛେ। ଆଏଜ୍ ବିଶ୍ୱ ଅଙ୍ଗଦାନ ଦିବସ। ଇଥରର ଇ ଦିବସର ବିଷୟ ରହିଛେ କାହାରିର ହସିର୍ ଲାଗି ଆଏଜ୍ ନିଜେ ସହାୟକ ହୁଅ। ସିଆଡ଼େ ଅଙ୍ଗଦାନ କ୍ଷେତ୍ର ଥି ପୂର୍ବାଞ୍ଚଲ ରାଜ୍ୟମାନଙ୍କର ଭିତରେ ଓଡ଼ିଶା ଆଗାଡ଼େ ରହିଛେ। ଇହାଦେ ତକ୍ ରାଜ୍ୟେ 17ଟା ଅଙ୍ଗଦାନ ହେଇଛେ। ଇହାଦେ ସରକାରୀ ହସ୍ପିଟାଲନ ଚିକିତ୍ସିତ ହେଉଥିବାର ବ୍ରେନ୍ ଡେଡ୍ ରୋଗୀମାନଙ୍କର ଅଙ୍ଗଦାନ ଉପରେ ଜୋର ଦିଆଯାଉଛେ। ଇଥି ବହୁତ ମୂଲ୍ୟବାନ ଜୀବନ ବଞ୍ଚା ଯାଇପାରବା। ଇ ବଛର ଏବେ ତକ୍ ଓଡ଼ିଶାନ ନଅଟା ଅଙ୍ଗଦାନ ହେଇଛେ। ହୃତ୍ପିଣ୍ଡ, କିଡନୀ ଆର୍ ଯକୃତ ବାଗିର ଜୀବନ ରକ୍ଷାକାରୀ ଅଙ୍ଗଦାନ ଲାଗି ରାଜ୍ୟ ସରକାର ସୂରଜ ପୁରସ୍କାର ଆଉ ଗାର୍ଡ ଅଫ୍ ଅନରର ବ୍ୟବସ୍ଥା ପ୍ରଚଳନ କରିଛନ୍। 2016 ବ୍ୟାଚ୍‌ର IAS ଅଧିକାରୀ ସିଦ୍ଧେଶ୍ୱର ବଳିରାମ ବନ୍ଦର ସମ୍ବଲପୁରର ଜିଲ୍ଲାପାଳ ଭାବେ ଗଲାକାଏଲ୍ ଦାୟିତ୍ୱ ଗ୍ରହଣ କରିଛନ୍। ସେ ତାର ଆଗରୁ ଭଦ୍ରକର ଜିଲ୍ଲାପାଳ ଥିଲେ। ସେ ସମ୍ବଲପୁର କାର୍ଯ୍ୟଭାର ଗ୍ରହଣ କଲା ଉତ୍ତରୁ ଜିଲ୍ଲା ପ୍ରଶାସନର ଅଧିକାରୀମାନଙ୍କର ସାଙ୍ଗେ ବୈଠକ କରିଥିଲେ। ସମ୍ବଲପୁର ରେଲ୍ ଡିଭିଜନର ଭିନ୍ ଭିନ୍ ରେଲ୍ ଷ୍ଟେସନର ଟିକେଟ୍ ଘିନଲା ବେଲେ ଯାତ୍ରୀମାନେ ଏତକର୍ QR code scan କରିକିରି ଦେୟ ଦେଇପାରବେ। ଡିଜିଟାଲ ପେମେଣ୍ଟକେ ତହକାବାର ଉଦ୍ଦେଶ୍ୟ ଥି ରେଲ୍ ଡିଭିଜନର ସବୁ ରେଲ୍ ଷ୍ଟେସନମାନଙ୍କର ଟିକେଟ୍ ବୁକିଂ କାଉଣ୍ଟର ଥି QR code display ସେବା ଲଗାବାର୍‌କେ ପଦକ୍ଷେପ ନିଆଯାଇଛେ। ଅଗଷ୍ଟ 15 ତକ୍ ସବୁ UTS counter ଆଉ ଇ ମାସର ଶେଷ ତକ୍ ସବୁ PRS କାଉଣ୍ଟରମାନକେ QR code ଜରିଏ ଟିକେଟ୍ ଘିନବାର ସୁବିଧା ହେବା ବୋଲି ଡିଭିଜନ ତରଫୁ କୁହାଯାଇଛେ। ଆଏବା 5 ବରଷ ଉତରୁ ରାଜ୍ୟେ କେହି ଭୂମିହୀନ କି ବାସହୀନ ନାଇଁ ରହନ୍, ଇଥିର୍ଲାଗି ରାଜ୍ୟ ସରକାର ଯୋଜନା ତିଆର କରୁଛନ୍ ବୋଲି ରାଜସ୍ୱ ଓ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ସେ ଭୁବନେଶ୍ୱର ଠାନେ ଗଣମାଧ୍ୟମକେ କହିଛନ୍ ଯେ, ଯେନ୍‌ମାନେ ପ୍ରକୃତ ହିତାଧିକାରୀ ଆଉ ବାର୍ଷିକ ଆୟ 1 ଲାଖ ଟଙ୍କା ରହିଛେ, ସେମାନଙ୍କର ଲାଗି 4 ଡିସମିଲ ଜମି ପଟ୍ଟା ଦିଆଯିବା। ଆଏବା 15 ତାରିଖ ଦିନର ସାତଟା ଜିଲ୍ଲାନ ଜବର ବର୍ଷା ହେବାର ଅନୁମାନ ଥିବାନୁ ସ୍ୱତନ୍ତ୍ର ରିଲିଫ କମିଶନର ସତର୍କ ସୂଚନା ଜାରି କରିଛନ୍। ବଙ୍ଗୋପସାଗରନ ବନିଥିବାର ଘୂର୍ଣ୍ଣିବଳୟର ବଲେ ଆଏଜ୍ ବିଜଲି ମାରବାର ସହିତ ବର୍ଷା ହେବା। ଆଏବାକାଏଲ୍ ସମ୍ବଲପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼, ଦେବଗଡ଼, ଅନୁଗୁଳ ବାଗିର ଜିଲ୍ଲାମାନକେ 7ନୁ 11 ସେଣ୍ଟିମିଟର ବର୍ଷା ହେବାର ଅନୁମାନ ଥିବାନୁ ୟେଲୋ ୱାର୍ଣ୍ଣିଂ ଜାରି କରାଯାଇଛେ। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।